ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଆଜକା ମୁଇଁ ରାନ୍ଧମି ଶୁଖୁଆର ରେସିପି, ଆପଣମାନକୁ ସିଓର ଭଲ୍ ଲାଗବା। ପହେଲା ମୁଇଁ ଏଟା ପାଏନ୍ ଟିକେ ଗରମ୍ କରି ନେଇଛେଁ। ଫୁଟିଗଲା ପାଏନ୍ କି ଏଥି ମୁଇଁ ଶୁଖୁଆକେ ଦେଇ ନଉଛେଁ। ଆଉ ମୁଇଁ ଇନୁ ଦୁଇଟା ଶୁଖୁଆ ରାନ୍ଧୁଛେଁ, ଆଉ ତମକୁ ମାନକୁ ଯେତେ ପସନ୍ଦ ବେଲେ ତିନ୍ ଚାରିଟା ଆଉ ଅଧିକା ବି ରାନ୍ଧି ପାରବେ। ଶୁଖୁଆକେ ବେଶୀ ବେଲ୍ ପାନି ଫୁଟାବାର୍ ନାନ, ବସ୍ ଟିକେ ହେଇଗଲା କି ତାର୍ କାତି ମାନେ ଟିକେ ଛାଡ଼ିଗଲା କି, ତାର୍ ପରେ ସେଟାକେ ଆମେ ବାହାର୍ କରିନେମା ଶୁଖୁଆକେ। ଦେଖୁନ୍ କେତେ ବଢ଼ିଆ, କେତେ ସୁନ୍ଦର୍ ପୁରା ଗରମ୍ ପାଏନ୍ ଥି ପଡ଼ଲା କି ତାର୍ କାତି ମାନେ କେତେ ସୁନ୍ଦର୍ ପୁରା ବାହାରି ଯାଉଛେ। ଆଉ ଇଆଡ଼େ ମୁଇଁ ଇଟା ରଖିଛେଁ ପାତଲଘଣ୍ଟା କାଟି କରି ଆଉ ମିର୍ଚା ଦୁଇଟା। ତ ମିର୍ଚା ତ ଏଥି ପୁରା ଜରୁରୀ ଏ, ମିର୍ଚା ନାଇଁ ଦେଲେ ଟିକେ ବି ଭଲ୍ ନାଇଁ ଲାଗେ। ଆଉ ଯେନ୍ ମାନେ ମିର୍ଚା ନାଇଁ ଖାଏବାର୍, ମିର୍ଚା ନାଇଁ ଦେଲେ ବି ହେବା, ବାକି ମିର୍ଚା ଟିକେ ଦେଲେ ତାର୍ ଟେଷ୍ଟ ପୁରା ଭଲ୍ ଲାଗ୍ସି। ଆଉ ଦେଖୁନ୍, ଇଟା ମୁଇଁ ଶୁଖୁଆକେ ଗୁଟେ ପ୍ଲେଟ୍ରେ ବାହାର୍ କରି ନଉଛେଁ। ତାର୍ ପରେ ତେଲ୍ ଗରମ୍ ହେଇଗଲା କି ମୁଇଁ ଇଟା ଦୁଇଟା ଶୁଖୁଆ ଲାଗି 2 ଚାମଚ ତେଲ୍ ନେଇଛେଁ। ତ ଇଟା ଭାଜି ନଉଛେଁ। ଭାଜିଲା ବେଲେ ଗ୍ୟାସ୍ର ଫ୍ଲେମ୍କେ ହାଇ ନାଇଁ କରବେ, ମିଡ଼ିୟମ୍ ଟୁ ଲୋରେ କରି କରି ଇଟା ଭାଜବେ, ନାଇଁ ହେଲେ ଶୁଖୁଆ ପୁଡ଼ି ବି ଯିବା। ପୁଡ଼ି ଗଲେ ତାର୍ ଟେଷ୍ଟ ନାଇଁ ଆସେ ହୋ। ତ ଦେଖୁନ୍, ଇଟା ମୁଇଁ ଶୁଖୁଆକେ ଭାଜି ନଉଛେଁ। ଆଉ ଦେଖ, ମୋର୍ ଶୁଖୁଆର କଲର୍ ପୁରା ଚେଞ୍ଜ ହେଇଗଲାନ। ଆଉ ଶୀତ୍ ମାସେ ନାଇଁ କେଁ ଶୁଖୁଆ ଝୋଲ୍, ଚିଙ୍ଗ୍‌ରି ଝୋଲ୍ ଟିକେ ବେଶୀ ବଢ଼ିଆ ଲାଗ୍ସି, ପାତଲଘଣ୍ଟା ହେନ୍ତା ମିଲୁଥିସି ବେଲେ। ଆଉ ଦେଖ, ଇଟା ମୋର୍ ଶୁଖୁଆ ହେଇଗଲାନ। ଇହାଦେ ଇଟାକେ ଗୁଟେ ପ୍ଲେଟ୍ରେ ମୁଇଁ ବାହାର୍ କରିନେମି। ଆଉ ଯେନ୍ ସେ ତେଲ୍ ଟିକେ ଅଛେ, ସେ ତେଲ୍ରେ ମୁଇଁ ଇଟା ଆଉ ଟିକେ ତେଲ୍ ଦେଇକରି ସୁର୍ଷୋ ଯୁଡ଼େ ଦେଇନେଇଛେଁ। ଆଉ ମିର୍ଚା, ସୁର୍ଷୋ ଫୁଟିଗଲା କି ମିର୍ଚା ଦେଇଦେଇଥିଲି। ଏଟା ମିର୍ଚା ଟିକେ ହେଇଗଲା କି ତାର୍ ପରେ ସେଥି ତାର୍ ଅତିରୁ ଇତି ଜିନିଷ୍ ଦେମା, ଯେନ୍ଟା ହଉଛେ କି ତାର୍ ପାତଲ୍ ଘଣ୍ଟା। ତ ଏଥି ପାତଲ୍ ଘଣ୍ଟା ଦେଖୁନ୍ ଦେଇନେଲି। ଆଉ ପାତଲ୍ ଘଣ୍ଟାକେ କଭର୍ କରି କରି ଏନ୍ତା 3-4 ମିନିଟ୍ ତକ୍ କଷବେ, ଯେନ୍ତା କି ହେଇଯିବା ସେ ପାତଲ୍ ଘଣ୍ଟା। ଆଉ ଏଥି କଞ୍ଚା ମିର୍ଚା ହିଁ ଦେବେ, ଶୁଖା ମିର୍ଚା ନାଇଁ ଦେବେ। କଞ୍ଚା ମିର୍ଚା ଦେଲେ ତାର୍ ଟେଷ୍ଟ ଦୁସରା ଏ। ତ ଏଥି ମୁଇଁ ଟିକେ ଦେଇନେଇଥିଲି ତାର୍ ପରେ ହଲ୍ଦି, ଆଉ ତାର୍ ପରେ ଟିକେ ଦେଇନେମି ନୁନ୍, ଆଉ ନୁନ୍ ଟିକେ ଦେଇକରି ତାର୍ ପରେ ଟିକେ କଷମି ପାତଲ୍ ଘଣ୍ଟାକେ। ଆଉ ଯେନ୍ ଯେନ୍ ମାନେ ରାନ୍ଧୁଛନ୍ ତ ଜାନିଥିବେ କଞ୍ଚା ମିର୍ଚା ଦେସନ୍ ବୋଲି, ତ ଫେର୍ ବି ମୁଇଁ କହି ନଉଛେଁ ଇନୁ। ପାତଲ୍ ଘଣ୍ଟାକେ ଟିକେ ଏନ୍ତା କଷି ସାରିଲା ପରେ ତାର୍ ପରେ ଆମେ ସେଟାକେ କଭର୍ କରି କରି ଢାପି ନେମା। କଭର୍ କରି କରି ଢାପି ନେଲେ ସେଟାକେ ଟିକେ ସିଝବାର୍ ଲାଗି ଛାଡ଼ି ନେମା। ଆଉ ଇଟା ଶୁଖୁଆ ବେଲେ ଟମାଟର୍ ଥି ବେଶୀ ନୁନ୍ ନାଇଁ ଦେବେ, ଶୁଖୁଆ ଥି ଲାଗିଥିସି। ଆଉ ଦେଖୁନ୍, ଟମାଟର୍ ମୋର୍ ପୁରା ବିଲବିଲା ବେଦବେଦା ହେଇଗଲାନ। ତ ସିଝିଗଲା ପରେ ଟମାଟର୍, ତାର୍ ପରେ ଏଥି ଆମେ ଦେଇନେମା ଶୁଖୁଆ। ଆଉ ଶୁଖୁଆକେ ଦେଇକରି ଟିକେ 3-4 ମିନିଟ୍ ତକ୍ ତାହାକେ ଟିକେ କଷମା, ଯେନ୍ତା କି ପାତଲ୍ ଘଣ୍ଟା ସାଙ୍ଗେ ସେଟା ପୁରା ମିକ୍ସ ହେଇଯିବା ଆଉ ପାତଲ୍ ଘଣ୍ଟା ପୁରା ଭେଦି ଯିବା ତାର୍ ଭିତରକେ। ତ ଦେଖୁନ୍, ଇଟା ମୁଇଁ କଭର୍ କରି କରି କଷିଥିଲି। ତାର୍ ପରେ ହେଇଗଲା ଆମର୍ ପାତଲ୍ ଘଣ୍ଟା ଆଉ ଶୁଖୁଆ ଟିକେ ଭେଦିଗଲା କି ସେଥିରେ ମୁଇଁ ବେଶୀ ପାଏନ୍ ନାଇଁ ଦେଇ, ବେଶୀ ପାଏନ୍ ଦେଲେ ତାର୍ ଭଲ୍ ହିଁ ନାଇଁ ଲାଗେ ଝୋଲ୍ କଲେ। ତ ଟିକେ ଟିକେ ଜଷ୍ଟ ଏନ୍ତା ଚୁପଚୁପିଆ କରିଥିବେ। ତ ଦେଖୁନ୍, ଇଟା ମୁଇଁ ଟିକେ ଦେଇନେଲି ପାଏନ୍। ପାଏନ୍ ଟିକେ ଦେଇକରି ଇଟାକେ ଟିକେ ଫୁଟାମି ଇହାଦେ। ଟିକେ ଜଷ୍ଟ ଫୁଟିଗଲା ପରେ ତାର୍ ପରେ ସେଥିରେ ମୁଇଁ ଯେନ୍ ଧନିଆ ପତର୍ ରଖିଥିମି କାଟ୍ଲାଟା, ସେଟାକେ ତାର୍ ପରେ ସେଥି ଦେଇନେମି। ଆଉ କଲର୍ ଦେଖୁନ୍, ଲୁକ୍ ପୁରା ବଢ଼ିଆ ଦିଶୁଛେ, କେତେ ସୁନ୍ଦର୍, ପୁରା ମସ୍ତ। ଆଉ ତାର୍ ଟେଷ୍ଟ ବି ପୁରା ମସ୍ତ, ଜବରଦସ୍ତ ଲାଗୁଥିଲା। ଦେଖୁନ୍, ଶୁଖୁଆ ଯେ ଖେଇଛେ ସେ ଜାନିଛେ ଶୁଖୁଆର ମଜା। ଆଉ ଶୁଖୁଆର କହର୍ ଥି ନି କେଁ ଦୁଇ ଥାଲି ଭାତ୍ ପୁରା ଖେଇନେବ, ଯେନ୍ତା କହରିସି ଯେ। ତ ଯେନ୍ ଯେନ୍ ମାନେ ଖେସନ୍ ତାହାକୁ ତ ସିଓର ବଢ଼ିଆ ଲାଗ୍ବା, ବହୁତ ବଢ଼ିଆ। ଆଉ ଇଟା ରେଡି ହେଇଗଲା ଆମର୍ ଶୁଖୁଆ ପାତଲ୍ଘଣ୍ଟା। ଆଉ ଆଜିର ରେସିପି ଆପଣମାନଙ୍କୁ ସିଓର ଭଲ୍ ଲାଗିଥିବା।